ଆମର୍ ଦୁହି ଜଣଙ୍କର ତରଫରୁ ଜୁହାର। ଆଉ ଇଟା ଆମେ ଆଜକା ଆଇଛୁଁ ହୋଣ୍ଡା ସୋରୁମ୍ ନିକେ। ଇମାନଙ୍କର ଲାଗି ଗୁଟେ ବର୍ଥଡେ ଗିଫ୍ଟ ନେବାର୍ ଥିଲା, ଯେନ୍ଟା କି ଇଠାନେ ମିଲବା। କାଏଁ ହୋଣ୍ଡା କମ୍ପାନୀର ହିଁ ନେବାର୍ ଥିଲା, କାଏଁ କି ଆମର୍ ଗାଡ଼ିଟା ହିଁ ହୋଣ୍ଡା କମ୍ପାନୀର ଏ। ତ ଇଟା ପଲେଇ ଆଇଛୁଁ ଏଖେନକା, ଗାଡ଼ି ପାର୍କିଂ କରିଦେଲୁ ବାହାରେ। ଇଟା ଏଖେନ୍ ଇମାନେ ଦେଖୁଥିଲେ ଜ୍ୟାକେଟ୍ ଫେକେଟ୍ ଟିକେ, କେନ୍ଟା ଭଲ୍ ଲାଗୁଛେ ନେବି କହିକିରା। ସାଇଜ୍ ଫାଇଜ୍ ଚେକ୍ କରୁଥିଲେ। ଆଉ କାଏଁ କି ବର୍ଥଡେ ଗିଫ୍ଟଟା ଏକ ତ ଦାମିକିଆଟା ନଉଥିଲୁ, ଆଉ ଫେର୍ ହେଥିଲାଗି ନିଜର ପସନ୍ଦ ଥି ନେଇଗଲେ ଗଲା, କାଏଁ କି ଯେନ୍ଟା ଦେଲେ ତ ପିଲା ଗୁଡ଼ାକ ହେନ୍ତେ ବି ପସନ୍ଦ ନି କରନ୍ତ। ହେଥିଲାଗି ନିଜର ପସନ୍ଦ ଥି ଚଲ ବାଛି ପକାବ କହେଲୁ। ଏଇଟା ମୁଇଁ ଆଉ ମୋର୍ ମା ମିଶିକରା ଦେଇଛୁଁ। ତ ହେଥିଲାଗି ଇଟା ତାଙ୍କର ସାଇଜ୍ ଫାଇଜ୍ ଚେକ୍ କରୁଥିଲେ। ଏକ୍ସେଲ୍ ଥିଲା ଗୁଟେ, ଡବଲ୍ ଏକ୍ସେଲ୍ ବି ଥିଲା। ପେଲେ ମାନେ ତାଙ୍କର ଥି ଏଲ୍ ଟା ମାନେ ନେଲେ ସାୟଦ୍, ଏଲ୍ ଆଉ ଏକ୍ସେଲ୍ ଥିଲା ବୋଧେ। ଏଲ୍ ଟା ତାଙ୍କର୍ ଠିକ୍ ଫିଟିଂ ହଉଥିଲା, ଏକ୍ସେଲ୍ ଟା ଟିକେ ଢିଲା ହଉଥିଲା। ହେଥିଲାଗି ଇଟା ଏଖେନ୍ ତାଙ୍କର ଚାଲିଛେ, ତାଙ୍କର ସବୁ ଦେଖା ଦୁଖି କରୁଥିଲେ, କେନ୍ଟା ଠିକ୍ ଲାଗୁଛେ, କେନ୍ଟା ଭଲ୍ ଲାଗୁଛେ କହିକିରା। ଦୁଇଟା ଜ୍ୟାକେଟ୍ ସେମାନେ ଦେଖି ଦୁଖା ସାରଲେ, ଇ ବ୍ଲାକ୍ ଆଉ ରେଡ୍ ଟା ଭଲ୍ ଲାଗୁଥିଲା। ତମକୁ ଟିକେ ବତାବ କେନ୍ଟା ଭଲ୍ ଲାଗୁଛେ ଯେ, ମତେ ବି ଇଟା ଭଲ୍ ଲାଗଲା। ଠିକ୍, ଭଲ୍ ତ ଲାଗୁଥିଲା। ତାର୍ ବାଦ୍ ସେନୁ ଆମେ ପଲେଇ ଆଇଲୁ, ଦୋସା ଗୁଟେ ଗୁଟେ ଖାଇଲୁ। ଇଟା ଟିକେ ଭୋକ୍ ଲାଗିଥିଲା ନ ବୋଲି ଦୋସା ଖାଇକି ପଲାଲୁ। ଇଟା ଏନ୍ତା ଲୋକ୍ ମାନେ ଗୁଟେ ଗୁଟେ ପାଗଲ୍। ଦୋସା ବି ବହୁତ ଟେଷ୍ଟି ଥିଲା, ଭଲ୍ ବନେଇଥିଲା। ବାକି ଇଆଡ଼େ ଟିକେ ଆମର୍ ଆଡ଼େ ଯେନ୍ତା ଟିକେ 30, 40, 50 ଟଙ୍କା ଥି ମିଲିଯିସି, ଇଆଡ଼େ ଟିକେ ଅଧିକା ରେଟ୍ ନେସନ୍, 70, 80, 90। ଅଲଗ୍ ଅଲଗ୍ ଷ୍ଟାଇଲ୍ର ଅଲଗ୍ ଅଲଗ୍ ପନିର୍ ଦୋସା ଥିସି, ଅଲଗ୍ ଅଲଗ୍ ଷ୍ଟାଇଲ୍ର ରେଟ୍ ନେସନ୍। ଆମର୍ ଆଡ଼େ ଟିକେ କମ୍ ରେଟ୍। ତାର୍ ବାଦ୍ ଇଟା ଆମେ ପଲେଇଗଲୁ କେକ୍ ଘିନିକେ। ନିଜର୍ ବର୍ଥଡେ କେକ୍ ନିଜେ ବି ବାଛି ପକାଲି ତାହାମାନେ। ଏଟା କେକ୍ ଘିନିକେ ଆଇଥିଲୁ, ଭଲ୍ ଦୁକାନଟେ ଅଛେ। ଯଦି ପଟିଆଲାରେ କିଏ କିଏ ରହୁଛନ୍ ବେଲେ, କ୍ୱାଲିଟି ବେକର୍ସ କହିକିରା ଅଦାଲତ ମାର୍କେଟରେ ଅଛେ, ମେନ୍ ମାର୍କେଟରେ। ସେଠାନେ ପୁରା ଛକେ ଛକେ ପୁରା ଅଛେ। ଓଡ଼ିଆ ଥି କହୁଛେଁ ତ ପଟିଆଲାର ଲୋକ୍ ବି ବୁଝି ନି ପାରୁଥିବେ। ତ ଏଥିଲାଗି ଯଦି କାହାକେ ନେବାର୍ ଅଛେ କେକ୍ ବେଲେ କ୍ୱାଲିଟି ବେକର୍ସରେ ଭଲ୍ ମିଲସି। ଆମେ ପହିଲେ ଭାବୁଥିଲୁ ଦୁକାନକେ ଦେଖିକରା କି ବହୁତ ଦାମ୍ ନଉଥିବା କହିକରା, ଏଥିଲାଗି ଢୁକୁ ବି ନି ଥାଇ। ସେନୁ ପଛେ ଢୁକଲୁ ବେଲେ ଜାନି ପାରଲୁ ଯେ ଏଟା ଅଛେ।